ବଲାଙ୍ଗୀର ଜିଲ୍ଲାରେ ଦିନକୁ ଦିନ ଠକେଇ ବଢ଼ିବାରେ ଲାଗିଛି। କେତେବେଳେ ନିରୀହ ଲୋକଙ୍କ ଅଜ୍ଞତାର ସୁଯୋଗ ନେଇ ତ ଆଉ କେତେବେଳେ ଅଧିକ ଆୟର ପ୍ରଲୋଭନ ଦେଖାଇ ଦୁର୍ବୃତ୍ତ ଲୋକଙ୍କୁ ଠକେଇ କରୁଛନ୍ତି। ସହଜ ଓ ଅଧିକ ଲାଭ ଲୋଭରେ ପଡ଼ି ପୀଡ଼ିତ ଠକ କବଳରେ ପଡ଼ି ନିମିଷକ ମଧ୍ୟରେ ସର୍ବସ୍ୱ ହରାଉଛନ୍ତି। ଠକେଇର ଶିକାର ହେବା ପରେ ପୀଡ଼ିତଙ୍କ ପକ୍ଷରୁ ନିକଟସ୍ଥ ପୋଲିସରେ ଅଭିଯୋଗ କରାଯାଉଥିଲେ ହେଁ ବିଧି ବ୍ୟବସ୍ଥା ନାଁରେ କାର୍ଯ୍ୟାନୁଷ୍ଠାନ ବିଳମ୍ବ ହେଉଛି। ଏହାର ସୁଯୋଗ ନେଇ ଦୁର୍ବୃତ୍ତ ଆଇନ ଜାଲରୁ ନିଜକୁ ଦୂରେଇ ରଖିବାକୁ ସକ୍ଷମ ହେଉଥିବା ଅଭିଯୋଗ ହେଉଛି। ବଲାଙ୍ଗୀର ଜିଲ୍ଲାର ବିଭିନ୍ନ ଅଞ୍ଚଳର ଲୋକଙ୍କୁ ସହଜ ଓ ସୁବିଧା ତଥା କମ୍ ସୁଧହାରରେ ଋଣ କରାଇଦେବା ନାଁରେ ଜଣେ ଦୁର୍ବୃତ୍ତ ପ୍ରାୟ 10 ଲକ୍ଷ ଟଙ୍କା ଠକେଇ କରିଥିବା ନେଇ ବଲାଙ୍ଗୀର ଆରକ୍ଷୀ ଅଧୀକ୍ଷକଙ୍କ କାର୍ଯ୍ୟାଳୟରେ ଅଭିଯୋଗ ହୋଇଛି। ସୂଚନା ଅନୁସାରେ, ଲୋକଙ୍କୁ ସୁବିଧା, ସହଜ ଓ କମ୍ ସୁଧହାରରେ ଋଣ କରାଇଦେବା ନାଁରେ ବଲାଙ୍ଗୀର ଜିଲ୍ଲା ପୁଇନ୍ତଳା ଥାନା ଖୈରମାଲ ଗାଁର ଅଞ୍ଜନ ନାଗ ନାମକ ବ୍ୟକ୍ତି ହିତାଧିକାରୀଙ୍କ ଘରକୁ ଘର ଯାଇ ପ୍ରଲୋଭିତ କରିଥିଲେ। ଋଣ ଆବେଦନ ପାଇଁ ଆବଶ୍ୟକ ହିତାଧିକାରୀମାନଙ୍କଠାରୁ ଜରୁରୀ କାଗଜପତ୍ର ଆଣି ଅନଲାଇନରେ ଆବେଦନ କରିଥିଲେ। ଅନଲାଇନରେ ଋଣ ଆବେଦନ କରାଯାଉଥିବା ଓଟିପି ପାଇଁ ସମ୍ପୃକ୍ତ ହିତାଧିକାରୀଙ୍କ ମୋବାଇଲକୁ ମଧ୍ୟ ନିଜ ପାଖରେ ରଖୁଥିଲେ। ଋଣ ଟଙ୍କା ଜମା ହେବା ପରେ ହିତାଧିକାରୀଙ୍କ ଆକାଉଣ୍ଟରେ ଜମା ହୋଇଥିବା ଋଣ ଟଙ୍କା ସହ ପୂର୍ବରୁ ଗଚ୍ଛିତ ଜମାରାଶି ଆଦି ପ୍ରାୟ 10 ଲକ୍ଷ ଟଙ୍କା ହଡ଼ପ କରିନେଇଥିବା ଅଭିଯୋଗ ହୋଇଛି। ଆଜ୍ଞା, ଆପଣ ପୁରା ପରିଚୟଟା ଦେବେ। ମୋର୍ ନାଁ ସାରଥୀ ସୁନା ଆଜ୍ଞା। କେନ୍ ଗାଁ? ଅଡ୍ଡା। ଆଜି କେନ୍ ଯାଇଛନ୍, କାଣା ଅଭିଯୋଗ? ମୁଇଁ ଇଟା ଆମର ବଲାଙ୍ଗୀର ଏସପି ଅଫିସକେ ଆସିଛୁଁ। ଆମର୍ ସାଙ୍ଗେ ଠକେଇ ହେଲା। ଆମେ ସେ ଲୋକକେ ବାରମ୍ବାର ଫୋନ୍ କନୁ, ଫୋନ୍ କଲେ ସେ ମେସେଜ ଖାଲି ପଠଉଛେ, ଆଜି ଦେମି, କାଲି ଦେମି, ଏନ୍ତା କରିକି। ସେଟା ଅଞ୍ଜନ କୁମାର ନାଗ। ଆମର ଇ ଖୈରମାଲ, ପୁଇଣ୍ଟଲା ଥାନା, ପୁଇଣ୍ଟଲା ବ୍ଲକ ବି। ତ ଆଜି ବି ମଧ୍ୟ ଆମେ ତାକେ ଫୋନ୍ କଲେ ସେ ମେସେଜ ଦଉଛେ, ଆପଣମାନେ ଚିନ୍ତା ନାଇଁ କରୁନ୍, 4 ତାରିଖ ଆମେ ସାମ୍ବାଦିକ ଭବନରେ ବସିକରି କଥାବାର୍ତ୍ତା ହେଇକରି ପୁରା ଟେବୁଲରେ ଆଲୋଚନା କର୍ମା। ଆର୍ ଖାଲି ଠକୁଛେ ଆମକେ। ଆଉ ଯେତେବେଲେ ବି ଫୋନ୍ କଲେ ବି ନି ଲାଗବାର୍। ଆମେ ପୁଲିସକେ କମ୍ପ୍ଲେନ୍ ବି ଦେଇଛୁଁ, ପୁଲିସ ବାଲେ ବି ଟ୍ରାକ୍ କରୁଛନ୍। ସେମାନେ ଟ୍ରାକ୍ କଲା ପରେ ବି ଆମକେ କହୁଛନ୍ ଯେ ଆପଣମାନେ ବି ଖୋଜୁନ୍, ଆମେ ବି ଖୋଜୁଛୁଁ। ସେ ଗାଁ ଗାଁ ଯାଇକରି ଆମେ ତରଭା, ସୋନପୁର, ବୌଦ୍ଧ, ଚାଁରଭଟା, ଏନ୍ତା କରି ସବୁଆଡ଼େ ଖୋଜା ନୁରା ବି କରୁଛୁଁ, ନାଇଁ ପାଉଛୁଁ ଆମେ। ତ ଆଜ୍ଞା ମାନେ ଟ୍ରାକ୍ କରୁଛନ୍ ଯେ ସେ ସୋନପୁର ଆଡ଼େ ଦେଖଉଛେ। ତ ଆମେ ତ ସେ ସିଷ୍ଟମ୍ କିଛି ଜାନି ନାଇଁ, କେନ୍ତା କରି ଖୋଜ୍ମୁ ତାହାକେ ଆମେ? ସେଥିର୍ ଲାଗି ଆମେ ପୁଲିସକେ ଅନୁରୋଧ କରୁଛୁଁ, ପ୍ରଶାସନକେ, ସେ ଲୋକକେ ଧରିକରି ଆମର୍ ପଇସା ପତର୍ ଟିକେ ଅସୁଲ କରିଦଉନ୍। କେତେ କେତେ ଟଙ୍କା ଦେଇଛନ୍ ଆପଣ? ଆମର୍ଟା ତ 2,70,000, ଆର୍ ଆଜ୍ଞା ମାନଙ୍କର୍ଟା ଅଛେ, କାହାର କାହାରଟା 80,000, କାହାରଟା 90,000, କାହାରଟା 50,000। ଏଟା ଲୋନ୍ କରିଦେମୁ ବୋଲି ଠକିଛନ୍। କେତେ ଟଙ୍କା ଲୋନ୍ କରିଦେମୁ ବୋଇଲେ? ଲୋନ୍ ମାନେ ସିବିଲ୍ ଦେଖିକରି, ସିବିଲ୍ ଯାହାର ଭଲ୍ ଥିବା ସେ ଲାଖେରୁ 5 ଲାଖ୍ ତକ୍ ବି ଦେମୁ ବୋଲିଛନ୍। ସେ ପଇସା ସେ ନେଇଯାଇଛେ। ଆମେ ଯେତେବେଲେ ଖାତା ଅପଡେଟ୍ କଲୁ, ତାରପରେ ଜାନଲୁ। ବଲାଙ୍ଗୀର ଜିଲ୍ଲା ଦେଓଗାଁ ଥାନା ଅଡ଼ା ଗାଁର ସାରଥୀ ସୁନାଙ୍କ ଆକାଉଣ୍ଟରୁ 2,60,000 ଟଙ୍କା, ନୂଆପାଲିର ସୁନୀଲ ନାଗଙ୍କ ଆକାଉଣ୍ଟରୁ 30,000 ଟଙ୍କା, ଖଲିଆପାଲିର ଲଳିତ ନନ୍ଦଙ୍କ ଆକାଉଣ୍ଟରୁ 85,000 ଟଙ୍କା, ମୁରିବାହାଲ ଥାନା ଲିତେରମାଲ ଗାଁର ପୁରୁଷୋତ୍ତମ କୁମ୍ଭାରଙ୍କ ଆକାଉଣ୍ଟରୁ 85,000 ଟଙ୍କା ଓ ପୁଇନ୍ତଳା ଥାନା ସୁଡ଼ା ଗାଁର ଘନଶ୍ୟାମ ନାଗଙ୍କ ଆକାଉଣ୍ଟରୁ 3 ଲକ୍ଷ ଟଙ୍କା ଓ ନାଇକେନପାଲିର ସାରଥୀ ବାରିକଙ୍କ ଆକାଉଣ୍ଟରୁ 30,000 ଟଙ୍କା ଠକେଇ ହୋଇଛି। ଏହାସହ କଳାହାଣ୍ଡି ଜିଲ୍ଲା ମଦନପୁର ରାମପୁର ଥାନା ରିଷିଡାର ପ୍ରମୋଦ ସୁନାଙ୍କ ଆକାଉଣ୍ଟରୁ 30,000 ଟଙ୍କା ଓ ବରଗଡ଼ ଜିଲ୍ଲାର ବିଭାଷଣ ସୁନାଙ୍କ ଆକାଉଣ୍ଟରୁ 150 ଲକ୍ଷ ଟଙ୍କା ଅଭିଯୁକ୍ତ ଅଞ୍ଜନ ଠକେଇ କରିଥିବା ପୀଡ଼ିତ ବ୍ୟକ୍ତିମାନେ ଆଜି ବଲାଙ୍ଗୀର ଆରକ୍ଷୀ ଅଧୀକ୍ଷକଙ୍କ କାର୍ଯ୍ୟାଳୟରେ ଅଭିଯୋଗ କରିଛନ୍ତି। ଅଭିଯୋଗ ଅନୁସାରେ, ଅଭିଯୁକ୍ତ ଅଞ୍ଜନ ଗତ ଜୁନ୍ 6 ତାରିଖରେ ପୀଡ଼ିତମାନଙ୍କ ପାଖରୁ ଋଣ ଆବେଦନ ପାଇଁ ବ୍ୟାଙ୍କ ପାସ୍ ବହି, ଆଧାର କାର୍ଡ, ପ୍ୟାନ୍ କାର୍ଡ ସହ ମୋବାଇଲ ଗୁଡ଼ିକ ସଂଗ୍ରହ କରିଥିଲେ। ବଲାଙ୍ଗୀରର ଏକ କମ୍ପ୍ୟୁଟର ଦୋକାନରେ ଅନଲାଇନ ଋଣ ଆବେଦନ କରାଇଥିଲେ। ହିତାଧିକାରୀଙ୍କ ବ୍ୟାଙ୍କ ଆକାଉଣ୍ଟରେ ଋଣ ଟଙ୍କା ଜମା ପରେ ଅଞ୍ଜନ ଆସିଥିବା ଋଣ ଟଙ୍କା ସହ ହିତାଧିକାରୀଙ୍କ ଆକାଉଣ୍ଟରେ ଗଚ୍ଛିତ ଟଙ୍କା ହଡ଼ପ କରିନେଇଥିବା ଠକେଇର ଶିକାର ହିତାଧିକାରୀ ବଲାଙ୍ଗୀର ଆରକ୍ଷୀ ଅଧୀକ୍ଷକଙ୍କ କାର୍ଯ୍ୟାଳୟର ଦ୍ୱାରସ୍ଥ ହୋଇ ଅଭିଯୋଗ କରିଛନ୍ତି। ଟଙ୍କା ଫେରସ୍ତ ପାଇଁ ବାରମ୍ବାର ପ୍ରତିଶ୍ରୁତି ଦେବା ସହ ଏନେଇ ପୋଲିସ କିମ୍ବା ଗଣମାଧ୍ୟମରେ ଅଭିଯୋଗ ନ କରିବାକୁ ଅଭିଯୁକ୍ତ ପରାମର୍ଶ ଦେଇଥିବା ପ୍ରକାଶ ପାଇଛି। ତେବେ ଠକେଇର ଶିକାର ହୋଇଥିବା ଜଣାପଡ଼ିବା ପରେ ପୀଡ଼ିତମାନେ ପୁଇନ୍ତଳା ଥାନାରେ ଅଭିଯୋଗ କରିଥିଲେ। ଆଜି ଆରକ୍ଷୀ ଅଧୀକ୍ଷକଙ୍କ ଦ୍ୱାରସ୍ଥ ହୋଇଥିବା ଦେଖିବାକୁ ମିଳିଥିଲେ। ଏନେଇ ପୁଇନ୍ତଳା ଥାନା ଅଧିକାରୀ ସଞ୍ଜୟ ରାଉତଙ୍କୁ ଯୋଗାଯୋଗ କରିବାରୁ ଅଭିଯୁକ୍ତ ବଲାଙ୍ଗୀର ଲକ୍ଷ୍ମୀଯୋର ଥାନା ଅଞ୍ଚଳର ଏକ ଘରୋଇ କୋଚିଂ ସେଣ୍ଟର ଚଳାଉଥିବା ବେଳେ ବର୍ତ୍ତମାନ ଫେରାର ରହିଥିବା ସୂଚନା ଦେଇଛନ୍ତି। ଅନ୍ୟପଟେ ଆଜି ରାତି ପ୍ରାୟ 9ଟାରେ ଠକେଇ ଶିକାର ପୀଡ଼ିତମାନେ ବଲାଙ୍ଗୀର ଆରକ୍ଷୀ ଅଧୀକ୍ଷକ ଅଭିଳାଷ ଜୀଙ୍କୁ ଜିଲ୍ଲା ଆରକ୍ଷୀ ମୁଖ୍ୟ କାର୍ଯ୍ୟାଳୟରେ ଭେଟି ଘଟଣା ସମ୍ପର୍କରେ ଫେରାଦ ହୋଇଛନ୍ତି। ଆତ୍ମସାତ ଟଙ୍କା ଫେରସ୍ତ ପାଇଁ ପଦକ୍ଷେପ ଗ୍ରହଣ କରିବା ସହ ଅଭିଯୁକ୍ତ ବିରୁଦ୍ଧରେ କାର୍ଯ୍ୟାନୁଷ୍ଠାନ ପାଇଁ ଆରକ୍ଷୀ ଅଧୀକ୍ଷକଙ୍କ ନିକଟରେ ଦାବି କରିଥିବା ପୀଡ଼ିତ ପୁରୁଷୋତ୍ତମ କୁମ୍ଭାର ପ୍ରକାଶ କରିଛନ୍ତି। ଆଜ୍ଞା, ମୋର୍ ନାଁ ପୁରୁଷୋତ୍ତମ କୁମ୍ଭାର, ମୋର୍ ଗାଁ ହେଲା ଚଲକି, ପଞ୍ଚାୟତ ହେଲା ଚଲକି। ମତେ ଜଣେ ଠକିଛେ ଆଜ୍ଞା। ସେ ଠକର୍ ନାଁ ହେଲା ଅଞ୍ଜନ କୁମାର ନାଗ, ତାର୍ ଗାଁ ହେଲା ଖୁଏରମାଲ, ଥାନା ହେଲା ପୁଇଁତଲା। ମତେ ଲୋନ୍ କରିଦେମି ବଏଲା ଆର୍ କହେଲା ଆଜ୍ଞା, ଆର୍ ମୋର୍ ସବୁ ଡକୁମେଣ୍ଟ ନେଇକରି ଲୋନ୍ କରେଇଛେ। ସେ ଲୋନ୍ କରବାର ଭିତରେ ଦୁଇଟା ଆପ୍ସରେ ଲୋନ୍ କରିଛେ, ଆର୍ ସବୁ ପଇସାକେ ତାର ଆକାଉଣ୍ଟକୁ ଡେଗେଇ ନେଇଛେ। ମୁଇଁ ସେଥି ଟଙ୍କାଟେ ପାଇନି। ତାରପରେ କାଣା ହେଇଛେ ଆଜ୍ଞା, ମତେ ସବୁବେଲେ କମ୍ପାନୀ ବାଲେ ଫୋନ୍ କରି କରି ପୁରା ରାଏତ୍ ଦିନ ହଇରାଣ କରି ଦଉଛନ୍, EMI ଦିଅ, EMI ଦିଅ, EMI ଦିଅ ବୋଲି। ହେଲେ ସେ ଯୋଉ ଠକଟା ଠକିଛେ, ଆରୁ ଆମକୁ ଟାଇମ୍ ଦଉଛେ ଯେ ମୁଇଁ ସବୁ ସମାଧାନ କରମି, ସବୁ ତମର ପଇସା ପତର କ୍ଲିୟର କରମି ବୋଲି କରି ଠକଟେଲ ନଉଛେ। ଆଜି ମାସଟେ ହେଲା ଆଜ୍ଞା। ତାପରେ ଆଜି ବି ଡେଟ୍ ଦେଇଥିଲା, ସବୁଦିନ 4 ଦିନ 5 ଦିନ ଡେଟ୍ ମାନେ ଡେଟ୍ ଦେଇକରି ଠକୁଛେ ନଉଛେ। ଆମର ସାଙ୍ଗେ ଦେଖା କର ବୋଇଲେ ବି ନି କରବାର୍, ସେ ସବୁବେଲେ ଠକୁଛେ ଆଜ୍ଞା। ତାର ଘର ଦେଖିଛନ୍? ଆମେ ତାର ଘରକେ ବି ଯାଇଥିଲୁ ଆଜ୍ଞା, ତିନି ଥର ତାର ଘରକେ ବି ଯାଇଥିଲୁ, ସବେ ମିଶିକରି 7-8 ଜଣ, 10 ଜଣ ସବେ ମିଶିକରି ବି ଯାଇଥିଲୁ। ତ ସେ ଆମର ସାଙ୍ଗେ ଦେଖା ନି କରବାର୍, ଠକି କରି ଏକା ପୁରା ରହୁଛେ ବାହାରେ ବାହାରେ। ତ ଆଜି କେନିକେ ଆଇଛନ୍? ଆମେ ବଲାଙ୍ଗୀର SP ଥାନାକେ ଆଇଛୁଁ, ତ ଇନ ଜଣାବାର୍ ଲାଗି। ଆମେ ଥାନା ମାନକୁ ବି FIR ଦେଲୁ, କେସ୍ କଲୁ ଆଜ୍ଞା। ଥାନା ବାଲେ ବୋଇଲେ ଖାଲି ଟାଇମ୍ ଦେଇ ଚାଲିଛନ୍ ଯେ ଆମେ ଧରମୁ ତାକୁ, ଟିକେ ଟାଇମ୍ ଲାଗ୍ବା ବୋଲିକରି କହେଲେ। ତାରପରେ ଆମେ ଯେ ସେ ଯେତେ ଠକୁଛେ ଆମେ ସହି ନାଇଁ ପାରବାର୍। କମ୍ପାନୀରୁ ଫୋନ୍ ଆଉଛେ ବାର ବାର। ତାପରେ ମତେ ମୋର୍ ଆକାଉଣ୍ଟରେ ଅଟୋ ସିଷ୍ଟମ କରିଦେଇଛେ। ମୁଇଁ କେନ କାମ କବାର୍ କଲେ ମୋର୍ ପଇସା ଯେତେବେଲେ ଆକାଉଣ୍ଟରେ ପଡୁଛେ, ସବୁ ପଇସା କଟି ଯାଉଛେ। କମ୍ ସେ କମ୍ ବି ଟଙ୍କା 3-4 ହଜାର କଟି ଗଲାନ ଆଜ୍ଞା। ଆରୁ ଅଟୋ ପେ କରିଦେଇଛେ, ଆର୍ ସେ ଶଲା ଠକଟା ସବୁ ପଇସା ନେଇଯାଇଛେ। ମୋର୍ ପରିବାର ଅଛନ୍ ଆଜ୍ଞା, ମୁଇଁ ବହୁତ ଗରିବ ଛୁଆ, ବହୁତ କିଲିବିଲିରେ ଚଲୁଛେ, ସେ ଶଲାଟା ଠକି ଦେଇଛେ ମତେ। ଆଜି କାଣା ଦାବି କରୁଛନ୍? ଆଜି ଆଜ୍ଞା SP କେ ଜଣାମୁ ଆଉ। କାଣା ଦାବି କରୁଛନ୍? ପଇସା ପତର ଆମରଟା ଯେନ୍ଟା ହେଇଛେ, ଲୋନ୍ କ୍ଲୋଜ୍ କରିଦଉ ଆଜ୍ଞା। ଆମର ଯେନ୍ ଲୋନ୍ଟା କରି କରି ପଇସା ନେଇଯାଇଛେ, ସେ ଜିନିଷଟା ସେ ଫିରେଇ ଦଉ। ମତେ ସେ ଟେନସନ୍ ହେବାର୍ ନାଇନ ଆଜ୍ଞା, ମୁଇଁ ତାର ପଇସା ଖାଏନି କି କମ୍ପାନୀ ପଇସା ଖାଏନି। ମତେ ସେ ଲୋନ୍ କ୍ଲୋଜ୍ କରିଦେଲେ, ସେ କେ ମୁଇଁ କିଏ ସେଟା ଜାଣେନି। ମତେ ସେଟା ଦରକାର ଆଜ୍ଞା। ମୋର ଲୋନ୍ ଯେନ୍ଟା କରିଛେ, ତାମାନେ ପଇସା ନେଇଯାଇଛେ, ସେଟା ସେ କ୍ଲୋଜ୍ କରିଦଉ। ବଲାଙ୍ଗୀରରୁ ଅଞ୍ଜୁ ପୃଷ୍ଟିଙ୍କ ରିପୋର୍ଟ, ବିଶ୍ୱ ବିଜୟୀ ନ୍ୟୁଜ୍ ଓଡ଼ିଶା।